ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ। ଏଇଟା ଦେଖୁନ୍, ସକାଳ 4 ବାଜେ, ବହୁତ ଅନ୍ଧାର ହେଇଛେ। ବହୁତ ପୁରା ଅନ୍ଧାର ହେଇଛେ। ଆଉ ମୁଇଁ ନାସ୍ତା ବନାବାର୍ ଲାଗି ଆସିଗଲିନ। ଛୁଆମାନେ ସ୍କୁଲ ଯିବେ ନା। ଫୁଲ୍ ଦେଖୁନ୍ କେନ୍ତା ବଢ଼ିଆ ଫୁଟିଛେ ଦେଖୁନ୍। ବ୍ୟାକ୍ ସାଇଡ୍ କ୍ୟାମେରାରେ ଦେଖେଇ ନଉଛେ। ତ କେତେ ସୁନ୍ଦର ଫୁଟିଛେ ନା। ଆର୍ ଇହାଦେ ମୁଇଁ ନେମି ଲେସିଙ୍ଗା ପତର, ଯେନ୍ଟାକି ଚାଉଲ୍ ବରା ବନାମି। ତ ଦେଖ, ସକାଲୁ ସକାଲୁ ଗଛ୍ ବିଚରାକେ ବି ନଉଛେ। ଏ ଦେଖୁନ୍, ଇହାଦେ ଚାଉଲ୍ ବରା ବନାବାର୍ ଲାଗି ଏଇଟା ନିକେ ଲେସିଙ୍ଗା ପତର ନୁ ଏଇଟା ଚନା ତରକାରୀ କରମି। ତ ହେଥିର୍ ଲାଗି ତଡ଼କା ଦେମି। ରନ୍ଧା ଘରକେ ଯିମା, ଚାଲୁନ୍ ଦେଖେଇନେମି କାଣା କାଣା କଲିନ ଯେ। ଚାଉଲ୍ ତ ପିସୁଥିଲି। ତ ଦେଖୁନ୍ ଫ୍ରେଣ୍ଡ, ଚାଉଲ୍ ମୁଇଁ ପିସଉଥିଲି ଚାଉଲ୍ ବରା ବନାବାର୍ ଲାଗି। ଦେଖୁନ୍, ଚାଉଲ୍ଟା ହେଇଗଲାନ, ଆଉ ଟିକେ ଟିକେ ଜଷ୍ଟ ହେବା, ମାନେ ଟିକେ ଟିକେ ଚିକନ୍ ହେବା। ତ ଆଡ଼େ ଚନାକେ ବି ସିଝେଇ ନେଇଛେ, ଆଉ ସିଆଡ଼େ ଚାହା ବି ବନେଇ ସାରିଲିନ। ଛୁଆମାନକୁ ନାଇଁ ଉଠାବାର୍ ତେଲ୍, ଟିକେ ବରାବରି ହେଇସାରୁ, ଆଉ ଛୁଆମାନକୁ ଫେର୍ ଉଠାମି। ଦେଖୁନ୍, ମସଲା ଚନା ଲାଗି ରେଡ଼ି କରୁଛେ ମସଲା, ପାତଲଘଣ୍ଟାକେ ବି ମୁଇଁ ଗ୍ରାଇଣ୍ଡ କରିନେସି। ତ ଫ୍ରେଣ୍ଡ ଦେଖୁନ୍, ମୁଇଁ ଇଟା ଆଜିକା କିନି ବହୁତ ବଡ଼ି ପୁରନୁ ଉଠିଥିନି। କେନ୍ ଲାଗି କହୁନ୍ ତ, ଯଦି ଚାଉମିନ୍ ବନାବାର ଥିଲେ ନାଇଁ କେଁ ଟିକେ ଲେଟ୍ରେ ଉଠଲେ ବି ହେସି, କେନ୍ 6 ବଜେ ଯଦି ଉଠବ ବେଲେ ବି ହେଇଯାଏସି, ଲେକିନ୍ ଚାଉଲ୍ ବରା ଇଟା ମାନେ ଯଦି ବନାବାର ଥିଲେ ନାଇଁ କେଁ ବହୁତ ବଡ଼ି ପୁରନୁ ଉଠବାର୍ ଲାଗି ପଡ଼୍ସି। ତ ଆଜିକା ଛୁଆମାନେ ନେବାର୍ ଲାଗି କହିଲେ ଚାଉଲ୍ ବରା, ତ ଆଜିକା ଚାଉଲ୍ ବରା ଆଉ ଚନା ଝୋଲର ରେସିପି ଆପଣଙ୍କ ସାଙ୍ଗେ ମୁଇଁ ସେୟାର କରମି। ଦେଖିବେ, ଫୁଲ୍ ୱାଚ୍ କରବେ ଭିଡ଼ିଓଟା, ସ୍କିପ୍ କରିକି ନା ଦେଖିବେ ଫ୍ରେଣ୍ଡ, ଆଉ ଟିକେ ଫୁଲ୍ ୱାଚ୍ କରବେ। ତ ଆପଣଙ୍କର ସପୋର୍ଟ ଟିକେ ଦରକାର ଫ୍ରେଣ୍ଡ, ଟିକେ ସପୋର୍ଟ କରବେ। ଆଉ ଏଟା ଦେଖୁନ୍, ମୁଇଁ ସକାଲୁ ଉଠିଥିଲି ନ, ଆଉ ଉଠଲା ପରେ ମୁଇଁ ଗଧା ପଧା ନାଇଁ କରି ପାରବାର୍, କାହେନା ନାସ୍ତା ବନାବା ବେଲେ ନାଇଁ ଗାଧି ହୁଏ। ତ ହେଥିଲାଗି ନାଇଁ କେଁ ମୁଇଁ ରନ୍ଧା ଘରକେ ମୁହଁ ମୁହାଁ ଧୁଇସି, ଆଉ ତାହିରୁ ଫ୍ରେଶ୍ ଅପ୍ ହେସି, ଆଉ ତାହିରୁ ଭିତରକେ ଢୁକସି। ଆଉ ଏଟା ଦେଖୁନ୍, ଗୁଟେ ଫାଇଲ୍ ନା ଚନା ସିଝେଇ ନେଇଛେ, ଯେନ୍ଟା କି ମଟର ଚନା। ତ ମଟର ଚନାର ତରକାରୀ ବନାଲେ ନାଇଁ ଛୁଆମାନେ ଖାଏସନ୍, ଆଉ ଯଦି ତେତେଲ୍ ଖଟା ଏନ୍ତା ବନାବ ବେଲେ ନାଇଁ ଖାନ୍। ତ ମୁଇଁ ସମଗ୍ର ଲାଗି ଏକା ଚନା ଝୋଲ୍ ଏକା ବନେଇ ନେସି। ସମସ୍ତେ ଘରର ଚନା ଝୋଲ୍ ଏକା ପସନ୍ଦ କରସନ୍। ଆଉ ଚନା ଝୋଲ୍ଟା ତ ଜାନିଛନ୍, ମୁଇଁ ବହୁତ ବଢ଼ିଆ ବନାସି। ତ ଟେଷ୍ଟ କରି ଆଇବେ ଯେନ୍ ଯେନ୍ ମାନେ ମନ୍ ଲାଗୁଛେ ଖାଇବାର୍ ଲାଗି ଚନା ଝୋଲ୍। ତ ଏଇଟା ଚାଉଲ୍ ବରା ବନାବାର୍ ଲାଗି ନାଇଁ ମୁଇଁ ଗ୍ରାଇଣ୍ଡରରେ ପିସି ନେଇଥିଲି ନ, ଆଉ ହେଇଯାଇଥିଲା ନ। ତ ସେଟା କାଢ଼ି ନେଲି, ଆଉ ଏଟା ଟିକେ ଆଗରୁ କାଢ଼ିକିରି ରଖିନେବ ବେଲେ ନାଇକେ ଟିକେ ଫୁଲସି। ତ ହେତୁ ମୁଇଁ ନାଇକେ ତାହିରୁ ସୁଢ଼ା ନୁନ୍ ଟିକେ ଦେଇନେମି, ଆଉ ବାକି ପିଆଜ ପୁଚା ଦେଲେ ବି ହେସି ଯେ ନାଇଁ ଦେଇନ। ଆଉ ଗୁଟେ ଘନା ହେବାର୍ ଥିଲା, ତ ହେଥିର୍ଲାଗି ଫେର୍ ଟିକେ ପିସି ନଉଛେ। ତ ହେଥିର୍ଲାଗି ଗ୍ରାଇଣ୍ଡରଟା ହେଇଯାଏସି ବନ୍ଦ। ତ ତଲେ କେନ୍ତା ଯେ ଛାଡ଼ି ନେସି ଅଟୋଟା, ଫେରି ଦବେଇ ନେଲେ ନାଇକେ ଫେର୍ ଚାଲସି। ତ ଗ୍ରାଇଣ୍ଡର ମାନକୁ ଚାଉଲ୍ ବରା, ଯଦି ଚାଉଲ୍ ବରା ବନାବ କି ଏନ୍ତା ଚାଉଲ୍ ଯେନ୍ ଜିନିଷ୍ ବି ପିସାବ ନାଇକେ, ଟିକେ ଯେନ୍ତା କଲେ ବି ଇଟା ହେଇଯାଏସି। ତ ଗ୍ରାଇଣ୍ଡର ବି ଖରାପ୍ ହେସି, ଲେକିନ୍ ମନା କଲେ ବି ମୁଇଁ ଫେର୍ ବି କରସି ବୋଲୁନ୍। ତ ଛୁଆମାନଙ୍କର୍ ଲାଗି ନାଇଁ କଲେ ତ ନାଇଁ ହୁଏ। ତ ଏଇଟା ଦେଖୁନ୍, ଯେନ୍ ଆଗରୁ ଘନେ ପିସେଇଥିଲି ନ, ସେତୁ ନୁନ୍ ଦେଇନେଲି ନ, ତାହିରୁ ସୁଢ଼ା ଦେମି। ସୁଢ଼ା ଦେଇ ସାରିଲା ପରେ ତାହିରୁ ଫେଣ୍ଟିକରି ରଖିନେମା। ତ 5-10 ମିନିଟ୍ ଏନ୍ତା ରଖିନେଲେ ରେଷ୍ଟ ଦେଲେ ତାର୍ ମାନେ ବଢ଼ିଆ ହେସି। ଆଉ ଗୁଟେ ଫାଲେ ମୁଇଁ ନାଇକେ ତେଲ୍କେ ବି ଗରମ କରମି, ତାର୍ ମାନେ ଇଣ୍ଡକ୍ସନ୍ ଚୁଲାନୁ କଲେ ବହୁତ ବଢ଼ିଆ ହେସି, ତ ହେତୁ କରମି। ଆଉ ଏଇଟା ମସଲା ମାନକୁ ଚେକ୍ କରୁଥିଲି କେନ୍ କେନ୍ଟା ଡବା ମାନକୁ ଅଛେ ବୋଲି। ତ ମୁଇଁ କିନି ଏନ୍ତା କରସି, ମସଲା ମାନକୁ ଆଉ ପହଲା ଡବାନୁ ଫାଡ଼ି ନେଇକରି ନାଇକେ ବଡ଼ ବଡ଼ ଡବା ମାନକୁ ରଖିନେସି, ଆଉ ତାରୁ ଛୋଟ ଛୋଟ ତାରୁ ଡବା ମାନେ ଯେନ୍ ହେତୁ ନା ଅଛେ କେଁ, ହେତୁ ସବୁ ଟିକେ ଟିକେ ଫେରି ରଖି ପକାସୁଁ। ଏଟା ଦେଖୁନ୍, ମୁଇଁ ସୁଢ଼ା ଦଉଛେଁ। ସୁଢ଼ା ଯଦି ନାଇଁ ଦେବ ବୋଲେ ଚାଉଲ୍ ବରା ନାଇଁ ଫୁଲେ, ତ ହେଥିରେ ସୁଢ଼ା ଟିକେ ବି ପକାବେ। ତ ଚାଉଲ୍ ବରା ମୁଇଁ କେନ୍ତା କରସି, ତ ଆପଣଙ୍କୁ ଏଇଟା ମୁଇଁ କହୁଛେଁ, ହେନ୍ତା କରିକି ମୁଇଁ କରସି। ସମସ୍ତେ ଏକା ହେନ୍ତା ଏକା କରିଦେବେ, ଆଉ ଗୁଟେ ନୂଆ ଥିବା କେଁ? ମୁଇଁ ଯେତେ ଜାନିଛେଁ ପୁରା ହେନ୍ତା କରସି ମୁଇଁ। ଆଉ ଏଟା ଦେଖୁନ୍, ପିସେଇ ନଉଛେଁ। ପିସେଇ ସାରିଲା ପରେ ତାର ଚନା ବି ସାଇଡ଼ା କିନି ତିନି ଚାରିଟା ସିଟିରେ ତାର୍ ମାନେ ହେଇଯାଏସି। ତ ତାରୁ ତିନିଟା ସିଟି ଯଦି ହେଇଯିବା, ତାରୁ ନାଇକେ। ତ ଫ୍ରେଣ୍ଡ, ଆଉ ଏଇଟା ମୁଇଁ କିନି ସବୁ ପିସେଇ ସାରିନ, ଆଉ ଇଆଡ଼େ ଯେନ୍କେ ପାତରଘଣ୍ଟା, ଲେସୁନ୍ ଆଉ ଅଦା ଟିକେ ଦେଇକିରି ଗ୍ରାଇଣ୍ଡ କରିନେଲି। ଆଉ ଇହାଦେ ବନାମି, ଇଆଡ଼େ ଚାଉଲ୍ ବରା ବି ବନାମି, ଇଆଡ଼େ ଚନା ଝୋଲ୍ ବନାବାର୍ ଲାଗି କଢ଼େଇ ବି ଗରମ କରିନ। ତ କଢ଼େଇ ଗରମ ହେଲା ସେତୁ ତେଲ୍ ଦେନିମି, ଆଉ ତାରୁ ଯେନ୍ଟା କି ମସଲା ବାଟି ସେଟା ଦେନିମି, ଲେସିଙ୍ଗା ପତର୍ ଟିକେ ଦେନିକିରି ନିକେ ମୁଇଁ ବନାମି ଚନାର ଝୋଲ୍। ଆଉ ଚନାର ଝୋଲ୍ କେନ୍ତେ ବନାମି ଯେ ଫିର୍ କହେମି ଆପଣମାନଙ୍କୁ, ବହୁତ ଭଲ୍ ଲାଗ୍ସି। ହେନ୍ତା ବନାବେ ଚନାର ଝୋଲ୍, ପୁରା ହୋଟେଲ୍ ବାଗିର୍ ଲାଗ୍ସି। ଆଉ ଇଆଡ଼େ ଦେଖୁନ୍, ମୁଇଁ ଯେନ୍ ଚାଉଲ୍ ପିସିଥିଲି ନାଇକେ, ହେଟାକେ ଫେର୍ ଥରେ ଫେଣ୍ଟି ନଉଛେଁ, କାଣା ଏନ୍ତା ଟିକେ ଟିକେ ଫେଣ୍ଟି ନଉଦେଲେ ବଢ଼ିଆ ହେସି। ତ ପଛେ ବାକି ଯେନ୍ଟା ଅଛେ, ପଛେ କରାହେବା। ତ ଇହାଦେ ଛୁଆମାନେ ଧରିକି ଯିବେ ଆଉ ଖାଇକି ଯାଏସନ୍। ତ ମୁଇଁ ହେଥିର୍ଲାଗି ତାକର୍ ଲାଗି ପହଲା କରିନେସି, ଆଉ ବାକି ଲୋକ୍ ତ ନାଇଁ ଉଠିଥାଇ, ତ ହେଥିର୍ଲାଗି ପଛେ ତାକର୍ ଲାଗି ଫେର୍ କର୍ମା। ତ ଇହାଦେ ମୁଇଁ କଢ଼େଇନୁ ତେଲ୍ ଟିକେ ଗରମ କର୍ମି, ଆଉ ତେଲ୍ ମୁଇଁ କଢ଼େଇନୁ ନାଇନ, ତେଲ୍ ଟିକେ ଡାଲମା। ଆଉ ଆମର୍ ତେଲ୍ ସରି ବସଲାନ, ନୂଆଟା ତ ଆନଲେ ନ, ଲେକିନ୍ ନାଇଁ ଫାଡ଼ବା ତେଲ୍, ହେତୁ ଆଉ ଟିକେ ବାହାରବା ତେଲ୍। ତ ହେଥିର୍ଲାଗି ମୁଇଁ ତେଲ୍କେ ସେତୁ ଫେର୍ ରୁକ୍ମି ଇହାଦେ। ଆଉ ଇହାଦେ କଢ଼େଇନୁ ଦେଇନେଲି ନ ତେଲ୍। ତେଲ୍ ପରେ ତାହିରୁ ଦେମା ଲେସିଙ୍ଗା ପତର୍। ତ ଦେଖୁନ୍, ଏଇଟା ମୁଇଁ ଲେସିଙ୍ଗା ପତର୍ ଦେଖଉଥିଲି ଆପଣମାନଙ୍କୁ। ଆମର୍ ଗଛର୍ ପୁରା ଫ୍ରେଶ୍ ଫ୍ରେଶ୍ ଲେସିଙ୍ଗା ପତର୍, ଯେନ୍ଟା କି ଦେଖି ନେବ ବେଲେ ବି ରାନ୍ଧମି ରାନ୍ଧମି ବୋଲ, ପୁରା ପତର୍ଟା ଏତେ ସୁନ୍ଦର ହେଇଛେ, ପୁରା ବହୁତଟେ ହେଇଛେ ନେ, ବଢ଼ିଆ ଲାଗ୍ସି। ଆଉ ମୁଇଁ ତ ପିଆଜ ପୁଚା ନାଇଁ ଦିଆନ, ପିଆଜ ପୁଚା ସବୁ ଏକା ଗ୍ରାଇଣ୍ଡର କରି ନେଇଛେ। ଆଉ କେତେ ଥରେ ପିଆଜକେ ଭାଜୁଥିବ ଆଉ ଏଇଟା କରୁଥିବ, ତ ମୁଇଁ ଚନା ଝୋଲ୍ ବନାବାର୍ ଲାଗି ହେଲେ ନିକେ ସବୁକେ ଗ୍ରାଇଣ୍ଡରନୁ ପିସେଇ ନେଇଥିସି। ତ ପାତରଘଣ୍ଟାକେ ବି ପିସେଇ ଦେଲେ ଗ୍ରେଭିଟା କାଣା କି ମୋଟା ହେସି। ଆଉ ମୁଇଁ ଇଥୁ ତାର୍ ମାନେ ମୋଟା ହେବାର୍ ଲାଗି ଚନା ଝୋଲ୍ ନିକେ ଇଟା କାଣା କହେସନ୍ କି ବେସନ୍ ଟିକେ ପକାସି, ନାହେଲେ ଅରାରୁଟ୍ ପାଉଡର ପକାସି, ଯେନ୍ଟା କି ବହୁତ ଟେଷ୍ଟ ଲାଗ୍ସି। ଆଉ ଫୁଡ୍ କଲର୍ ଟିକେ ଦେଲେ ଭଲ୍ ହେସି, ବାକି ମୁଇଁ ଫୁଡ୍ କଲର୍ ନାଇଁ ଦେଇନ। ଛୁଆମାନେ ତାକର୍ ଟିଫିନ୍ ଧରିକି ଯିବେ, ତ ହେଥିର୍ ଲାଗି ମୁଇଁ ଫୁଡ୍ କଲର୍ ନାଇଁ ଦେଇନ। ତାକର୍ ଛୁଆମାନଙ୍କର ସବୁବେଲେ ଥୁ ଫୁଡ୍ କଲର୍ ଦେଲେ ବି ଭଲ୍ ନୁହେଁ, କଲର୍ଟା କାଣା କି ଦିହିକେ ଖରାପ୍ କରସି। ତ ହେଥିର୍ ଲାଗି ମୁଇଁ କେନ୍ ତୁନ୍ ମାନଙ୍କୁ ହେନ୍ତା ଦେସି। ଆଜ୍ ଦେଲେ ଟମାଟରଟା ନାଇଁ କେଁ ଲାଲ୍ଟା ନାଇଁ ଥିଲା, ହେଦିନ ଦେସି, ନାହେଲେ ନାଇଁ ଦିଆ। ଏଟା ଦେଖୁନ୍, ସବୁ ମସଲା ମାନେ ଇଆଡ଼କେ ମୁଇଁ ଆନଲିନ। ଆଉ ଏଟା ଦେଖୁନ୍ ଧନିଆ ପାଉଡର, ତ ଜିରା ପାଉଡର ତ ନାଇଁ ଦେଇନ, ଖାଲି ଧନିଆ ପାଉଡର ଟିକେ ଦେନି, ଆଉ ତାହିରୁ ଦେନି ମିର୍ଚା ପାଉଡର, ହଲ୍ଦି ପାଉଡର ଟିକେ ଦେନି, ଆଉ ଏଟାକେ ମସ୍ତ ଭାଜିମି, ପୁରା ତେଲ୍ ବାହାରବା ତକ୍ ଏନ୍ତା ଭାଜବେ, ବହୁତ ବଢ଼ିଆ ହେସି। ତ ତାହିରୁ ଭାଜି ହେଇ ସାରିଲା ପରେ ନାଇଁ କେଁ ପୁରା ସିମ୍ପଲ୍ ତାର୍ ମାନେ ଚନା ତରକାରୀଟା। ଭାବୁଥିବେ କି ଯେ ଗୁଟେ ବନାଲେ କେତନି ତାର୍ ମାନେ ଇଟା କଲେ କି ଝୋଲ୍ଟା ଟେଷ୍ଟ ଲାଗ୍ବା ବୋଲୁଥିବେ, ନାଇନ ହେନ୍ତେ କିଛି ବି ନାଇଁ, ପୁରା ସିମ୍ପଲ୍ରେ ଏକା ହେସି। ଆଉ ଏଟା ଦେଖୁନ୍, ନୁନ୍ ବି ମୁଇଁ ଦେଇନିନ ସ୍ୱାଦ ଅନୁସାରେ, ଯେନ୍ଟା କି ମୋର୍ ଚନାରେ ବି ଯେତେ ଲାଗ୍ବା ଆଉ ତାର୍ ମାନେ ମସଲାରେ ବି ଯେତେ ଲାଗ୍ବା ସେତେ, ଆଉ ଝୋଲ୍ ଯେନ୍ତା ରଖ୍ମି ମୁଇଁ ହେନ୍ତା ନୁନ୍ ଦେଇଛେଁ। ଆଉ ଏଟା ତେଲ୍କେ ଦେଖୁନ୍ ମୁଇଁ କେନ୍ତା ଡାଲୁଛେଁ ଯେ, ଆଉ ତେଲ୍ କିନି ଆଉ କେଜେ ବାଗିର୍ ଅଛି, ଜହ ବେଶୀ ନାଇଁନ। ଆଉ ଗୁଟେ ଟିନ୍ ଆନ୍ଲେ ନା, ଯେନ୍ତା ଖାଲି ଆପଣମାନକୁ ନାଇଁ କିରାନା ସାମାନ ଆନ୍ଲା ବେଲେ ତେଲ୍ ଫେର୍ ଆନି ସାରିନ, ଆମର୍ ଏକ୍ସଟ୍ରା ଆନି ପକାସନ୍। ତ ହେନ୍ତା କରସନ୍ ଯେ କେହେନି ଜିନିଷ୍ ଜନା ନାଇଁ ପଡ଼େ, ନାହେଲେ କିନି କେତେ ଫେର୍ ଘିନି ଯିବ ମରିଯିବାରଟା। ତ ମତେ ଏନ୍ତା ସବୁ ଜିନିଷ୍ ଏନ୍ତା ସେପାରେଟ୍ ଥିଲେ ବହୁତ୍ ଭଲ୍ ଲାଗ୍ସି। ରନ୍ଧାବଢ଼ାଟା କିନି ରାନ୍ଧବାର୍ ଲାଗି ଟାଇମ୍ ନାଇଁ ଲାଗେ। ଆଉ ଯଦି ଗୁଟେ ଗୁଟେ ଖଞ୍ଜି ଖଞ୍ଜି କରି ରାନ୍ଧବ ବେଲେ ନାଇକେଁ ବହୁତ୍ ଲେଟ୍ ହେଇଯାଏସି। ଆଉ ଆମର୍ ସବୁ ଘରେ ଥିସି ବେଲେ ନାଇକେଁ ଜନା ନାଇଁ ପଡ଼େ, ସବୁ ଫଟାଫଟ୍ ହେଇଯାଏସି। ତ ଦେଖୁନ୍, ହେଟା ମୋର୍ ଥିଲା ଯେନ୍ ନାଇକେଁ ଚାଉଲ୍ ଆଉ ଟିକେ, ତ ହେଟାକେ ଫେର୍ ପିସେଇ ନେମା ଆଉ ରଖିଦେମା। ତ ସେ ଆସ୍ଲେ ଚାଉଲ୍ ବରା ଫେର୍ ବନାବା ନ କି ମୁଇଁ ବନାମି। ତ ଦୁଇ ଲୋକ୍ ଥିଲେ ହେନ୍ତା ହେସି, ସେ ବନାବା, ଇ ବନାବା, ତ ହେଇଥିସି ନ, କାଏଁ ହେଲା ମୁଇଁ ଫେର୍ ଗାଧି ପାଧି ଯିମି, ପୂଜା କରମି ବେଲେ ନିକେ। ଆଉ ସମସ୍ତେ କିନି ଗରମା ଗରମ ଖାଇବାର୍ ଲାଗି ଇଚ୍ଛା କରସନ୍। ତ ଯେତେବେଲେ ଯିଏ ଉଠବା ନାଇଁ, ତାର୍ ଲାଗି ସେତେବେଲେ ଛନା ହେସି, ଆମେ ହେନ୍ତା କରସୁଁ। ପକଡ଼ିଟା ହଉ, ଚାଉଲ୍ ବରାଟା ହଉ, ଇଟା ମାନକୁ ହେନ୍ତା କରସୁଁ। ବାକି ପୁରୀ ପୁରା ବନାବାର୍ ଥିଲେ ଯେତେବେଲେ ବନାସି ସେତେବେଲେ ସବୁ ଶେଷ୍ କରସୁଁ, ମୁଇଁ ବନାସି କି ସେ ବନାସି, ହେନ୍ତା ହେଇଯାଏସି ଆମର୍ ଘରେ। ତ ଏଟା ଦେଖୁନ୍, ଚାଉଲ୍କେ ମୁଇଁ ପିସେଇ ନଉଛେଁ, ଇଆଡ଼େ ତେଲ୍ ବି ଗରମ କରବାର୍ ଲାଗି ରଖିଛେଁ। ତେଲ୍ଟା କିନି ବେଶୀ ଜଲ୍ଦି ଘାକେ ଗରମ ହେଇଯାଏସି, କାଏଁ ହେଲା ମୁଇଁ କମ୍ ତେଲ୍ ଦେସି ଆଉ ଟିକେ ଚୁହ୍ଲାରେ ଦେଖବ ନାଇଁ ବହୁତ ଜଲ୍ଦି ହେଇଯାଏସି। ଆଉ ଗ୍ୟାସ୍ରେ ହେତ୍କି ନାଇଁ ହୁଏ ମେନ୍ତା ଲାଗ୍ସି ମତେ କେନ୍ତା ଯେ, ଆଉ ଇଣ୍ଡକ୍ସନ୍ ଚୁହ୍ଲାରେ ଟିକେ ଜଲ୍ଦି ହେଇଯାଏସି। ତ ଚାଲୁନ୍ ଫେର୍ ଇହାଦେ ଛାନ୍ମା ଚାଉଲ୍ ବରା। ତ ଏଟା ଦେଖୁନ୍, ମୋର୍ ସବୁ ଜିନିଷ୍ ଦେଇ ସାରିଥିଲି ନ, ଆଉ ଏଟା ଇହାଦେ ଦେଲି ବେସନ୍। ଆଉ ମସଲାରେ ଏନ୍ତା କଷି ହେଲା ବେଲକେ ବେସନ୍ ଦେଲେ ନିକେ ବଢ଼ିଆ ହେସି, ଆଉ ଯଦି ଗୁଲବ ବେଲେ ନିକେ ମୁଡ଼ା ମୁଡ଼ା ହେଇ ରହିଯାଏସି। ତ ମସଲା କଷଲା ବେଲେ ଏନ୍ତା ଦେଇନେବ ବେସନ୍, ଆଉ ଫେର୍ ତାକେ ଫେଣ୍ଟେବ, ପୁରା ମସ୍ତ ଭାଜ୍ବ, ଆଉ କିନି ପୁରା ତେଲ୍ ବାହାରବା ତକ୍ ଭାଜ୍ବ। ଆଉ ତେହେରୁ ଚନା ଯେନ୍ ରଖିଥିବ ନାଇକେ, ସେଟାକେ ଦେଇନେବ। ଆଉ ଚନାକେ ଟିକେ ବିଲଲା ବାଗି ସିଝି ଦେଲେ ନିକେ ବଢ଼ିଆ ହେସି। ଗୁଟା ଗୁଟା ବି ଗୁଟେ ଗୁଟେ ଥିବା, ଆଉ ଗୁଟେ ଗୁଟେ ଏନ୍ତା ବିଲି ଥିଲେ ବହୁତ ବଢ଼ିଆ ହେସି। ତ ମୋର୍ ଯେନ୍ ଚନା ସିଝା ନିକେ ସବୁଦିନ ହେନ୍ତା ପୁରା ମସ୍ତ ଗୁଟେ ଗୁଟା ରହିଥିସି ବି, ଆଉ ଗୁଟେ ଗୁଟେ ହେନ୍ତା ଫାଲ୍ ଫାଲ୍ ହେଇଥିସି ବି, ହେଥିରେ ମୋର୍ ଚନାଟା ବହୁତ ବଢ଼ିଆ ହେସି। ତ ଦେଖେନି ମୁଇଁ ମୋର୍ ଚନା କେନ୍ତା ହେଇଥିବା ଯେ। ତ ଏଇଟା ଦେଖୁନ୍, ଚନାକେ ଟିକେ ଟିକେ ଏନ୍ତା, ତାର୍ ମାନେ ପାତିଆରେ ନେଇକେ ଦବେଇ ଦବେଇ ନେଲେ ଗୁଟେ ଗୁଟେ ଭାଙ୍ଗିଗଲେ ବଢ଼ିଆ ହେସି। ତ ସିଝିଥିସି କି ନାଇଁ ବେଲେ ଗୁଟେ ଗୁଟେ ଗୁଲା ଗୁଲା ଥିବା ଆଉ ଗୁଟେ ଗୁଟେ ଫାଲ୍ ଫାଲ୍ ବି ହେଇଥିବା। ତ ଏନ୍ତା ଟିକେ ମୁଇଁ ଏନ୍ତା ଦବେଇ ଦବେଇ କରି ଇଟା କରିନେସି, ଆଉ ତାରେ ସବୁ ଚନା ଝୋଲ୍ ଯାହା ପାଏନ୍ ବନା ଥିବା ସବୁ ହେତୁ ଏକା ଡାଲି ନେସି। କାଏଁ ସେ ଚନାର ପାଏନ୍ଟା କାଏଁ ହେଲେ ଫିକ୍ବ, ମୁଟା ହେଇଥିସି ନା, ହେଥିର୍ ଲାଗି ମୁଇଁ ଚନାର ପାଏନ୍ଟାକେ ନାଇଁ ଫିକେ, ଏକାଥରେ ସବୁ ହେତୁ ଏକା ଡାଲି ନେସି। ତ ଚାଲୁନ୍ ଫେର୍ ଦେଖୁନ୍ ଫ୍ରେଣ୍ଡ, ତ ଆଜିର ବ୍ଲଗ୍ ଆପଣଙ୍କୁ ବହୁତ ଭଲ୍ ଲାଗ୍ବା। ଯଦି ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ ଫ୍ରେଣ୍ଡ। ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନାଇଁ କରନ୍ ବେଲେ, ଆଉ ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ସେୟାର କରିନେବେ। ଆଉ ଯେନ୍ ଯେନ୍ ମାନେ ମୋର୍ ୟୁଟ୍ୟୁବ୍, ତାର୍ ମାନେ ୟୁଟ୍ୟୁବ୍ରେ ଦେଖସନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍, ତ ହେନ୍ତା ମୋର୍ ଆଉ ଗୁଟେ ତାର୍ ମାନେ ଫେସବୁକ୍ ପେଜ୍ଟେ ମୁଇଁ ଖୋଲିଛେଁ, ଯେନ୍ଟା କି ସେତୁ ମିନି ବ୍ଲଗ୍ ମାନେ ଡାଲସି। ତ ଯାଇକରି ଯେନ୍ ଯେନ୍ ମାନେ ତାର୍ ମାନେ ଇଟା ଫଲୋ ନୁହେଁ କରନ୍ ବେଲେ ଟିକେ ଫଲୋ କରିନେବେ। ଆଉ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ତା ସପୋର୍ଟ କରୁଛନ୍, ହେନ୍ତା ମୋର୍ ଫେସବୁକ୍ ପେଜ୍କେ ବି ଟିକେ ସପୋର୍ଟ କରବେ ଫ୍ରେଣ୍ଡ। ତ ଚାଲୁନ୍ କଣ୍ଟିନ୍ୟୁ କରୁନ୍। ଫ୍ରେଣ୍ଡ, ମୋର୍ ଚାଉଲ୍ ବରା କେନ୍ତା ହଉଛେ, ପୁରା ମସ୍ତ ହେଇଛେ ରେ, ଗୋଲ୍ ଗୋଲ୍, ପୁରା ବଢ଼ିଆ ହେଇଛେ ଦେଖୁନ୍। ଆଉ ଝୋଲ୍ ବି ବନେଇ ସାରିଲି ନା। ପୁରା ଏଟାକେ ଲାଲ୍ ଲାଲ୍ ହେବା ତକ୍ ଛାନମି, ଯେନ୍ଟା କି ମୋର୍ ପୁଅମାନଙ୍କର ବହୁତ ପସନ୍ଦ। ଦେଖୁନ୍ ଚାଉଲ୍ ବରା। କୁରୁମ୍ କୁରୁମ୍ ନାଇଁ କରବା ତକ୍ ନାଇଁ ଛାନଲେ କିନି ଭଲ୍ ନାଇଁ ଲାଗେ। ତ ଝୋଲ୍ ବି ଚାଲୁନ୍ ଦେଖିନେମି କେନ୍ତା ହେଇଛେ ମୋର୍ ଝୋଲ୍, ଚନାର ଝୋଲ୍। ତ ଦେଖୁନ୍, ହେଇଗଲା ମୋର୍ ଚନାର ଝୋଲ୍ ସ୍ପେସିଆଲ୍ ଏ। ପୁରା ଦେଖୁନ୍, ମୁଇଁ ପୁରା ଏତ୍କି ମୋଟା କରସି, ମସ୍ତ ହେଇଛେ ନାଇଁ? ଆଉ ଯେନ୍ ଯେନ୍ ମାନେ ଆମେ ହୋଟେଲ୍ ଖୁଲ୍ଲା ଖାଇଥିଲେ ତ ଜାନି ଏକା ଥିବେ ଆମର୍ ଚନା ଝୋଲ୍ କେନ୍ତା ଲାଗ୍ସି ଯେ। ଫୁଡ଼୍ କଲର୍ ନାଇଁ ଦେଇନ ବରଂ ତ, ଛୁଆମାନେ ସ୍କୁଲ୍ ଯିବେ, କେତେ କଲର୍ ଦେବ। ତ ଚାଲୁନ୍ ଚାଉଲ୍ ବରା ଛାନମା, ଆଉ ଏଟା ବି ପିସେଇ ସାରିନୁ, ଆଉ ଥରେ ପଛେ କରବାର୍ ଲାଗି। ବେଲେ ଏଇଟା ହେଇଯାଉ ଛୁଆମାନଙ୍କରଟା, ଆଉ ଏତ୍କି ଅଛି। ତ ଦେଖୁନ୍ ଚାଉଲ୍ ବରା ଯିଏ ଖାଇବେ ସକାଲୁ ସକାଲୁ ନାସ୍ତା ଆସୁନ୍। ମସ୍ତ ଫୁଲିଛେ ନେ ଚାଉଲ୍ ବରା, ପୁରା ପରଫେକ୍ଟ, ପୁରା ଗୋଲ୍ ଗୋଲ୍ ହେଇଛେ। ଆମର୍ ପଶ୍ଚିମ ଓଡ଼ିଶାର ଫେମସ୍ ଚାଉଲ୍ ବରା, ଆମର୍ ସମ୍ବଲପୁରିଆ ଲୋକ ତ ତେତେଲଝରା ଚାଉଲ୍ ବରା ହେଇଛେ ବେଲେ ଆର୍ ନାଇଁ କହୁନ୍। ତେତେଲ୍ ଝୋଲ୍ଟା ନାଇଁ ବନାନ, ଚନା ଝୋଲ୍ ବନଉଛେଁ, ପଛେ ପାତଲ୍ଘଣ୍ଟା ମୋର୍ ଲାଗି କର୍ମି। ଇହାଦେ ଆଉ ନାଇଁ କରେନ, ଛୁଆମାନଙ୍କର୍ ଲାଗି କର୍ମା। ତ ଚାଲୁନ୍ ଛୁଆମାନଙ୍କୁ ଉଠେଇ ନେମା, ଶୋଇଛନ୍, ସେମାନେ ଗାଧେଇ ଯାଉଛନ୍ କି, ଟିକେ ମୁଇଁ ଉଠେଇ ନେସି, ସେମାନେ ଗାଧେଇ ଯାଉଛନ୍, ଟାଇମ୍ ହେଇଯିବା। ତ ଚାଲୁନ୍ କେନ୍ତା ଶୋଇଛନ୍ ଦେଖେଇଦେମି। ସକାଲୁ ଟିକେ ପାଇସାର। ତ ଦେଖୁନ୍ କେନ୍ତା ଶୁଇଛନ୍। ଏ ବାବୁ, ଉଠ ଏ ବାବୁ, ଅର୍ଣ୍ଣବ, ଏ ଅର୍ଣ୍ଣବ, 6 ବାଜିଲାନ ବାବୁ, ଉଠେ ନି ଦେଖେ, 6 ବାଜିଲାନ, ଗାଧ। ଆର ବେଟା ଉଠ, ଉଠ, ଏଇ, ଉଠ। ତ ଲାଇଟ୍ ଚାଲିନ। ଶୋଇଛ। ଉଠ, ଉଠ ବେଟା, ଟାଇମ୍ ହେଲାନ, ଉଠ, ମୁଇଁ ବନେଇ ସାରିଲିନ, ଖାଇବ। ତ ସେମାନେ ଗାଧେବେ, ଆଉ ମୋର୍ ଚାଉଲ୍ ବରା ଦେଖମା, ଚାଉଲ୍। ସେମାନେ ଗାଧେଇକରି ଯାଉଛନ୍, ରାତିରେ ଟିକେ ଉଠେନଲେ 6 ବଜେ, ଠିକ୍ ଅଛି, 6:40 କି ଯାଏସନ୍ କେନି ବେଲେ ହେଇଯିବା। ଆରାମସେ ଥରେ ଖାଇବେ, ଆଉ ଥରେ ଏଇଟା ଧରିକି ଯିବେ। ଏତ୍କି ତ ହେଇଯିବା, ଆଉ ଥରେ କରିନେଲେ ଘରେ ଖାଇବେ, ଆଉ ସେଇଟା ସବୁ ସମୁଦ୍ର ଲାଗି। ତ ମୁଇଁ କରସି, ଆଉ ଫେର୍ କଥା ଲାଗମି ଫ୍ରେଣ୍ଡ, ବହୁତ ଟାଇମ୍ ହେଇଯିବା କଥା ଲାଗଲେ। ଆଉ ଘର ଦୁଆରଟା ନିକେ ତାର୍ ନାନୀ ବନ୍ଧେଇ ନେସନ୍ ବୋଲି ଆମେ ପାରସୁଁ। ଏତ୍କିରେ ଘର ଦୁଆର ବନ୍ଧା ବେଲକେ ଅଣ୍ଟା ଚିରି ଯାଏତା। ଆର୍ ଅଛେ ରେ, ସେଟା ପଛେ କରବୁ। ପିଠଉ ଅଛେ, ପଛେ କରବୁ, ଏତେ କଲେ ତ ସନ୍ଧ୍ୟା ହେଇଯିବା। ଏ ଆର ଉଠ ରେ ବେଟା, ତ ଟାଇମ୍ ହେଇଯାଏସେ। ବାବୁ, ଉଠ ବେଟା, ଉଠ, ଟାଇମ୍ ହେଇଯାଏସେ, ଯା ଲାଟ୍ରିନ୍ ଯିବୁ ଫେରି। ଉଠ ବାବୁ, ଗାଧଲାନ ତୁଇ, ଯା। ପଙ୍ଖା ମାନେ ବନ୍ଦ କରିନୁ, ଥଣ୍ଡା ଲାଗ୍ଲାନ। ତ ଦେଖୁନ୍ ଫ୍ରେଣ୍ଡ, ଶୁଇଛନ୍ ତାକ୍ ନା ଉଠବାର୍। ଏଇଟା ଟିକେ ମୋର୍ ଫାଡ଼ି ଗଲା, ବାବୁ କାଲି ଘିଚି ନେଲା, ତ ସିଲେଇ କରମି। ଏତେ ଡାକଲା ନା, ଏ 12 ବାଜିଲା ନା, ଯା, ଯା। ଏ ବାବୁ, ଯା ଉଠାସେ। ଆର୍ ବାବୁ ଚାହା ପିଇ ସାରଲା ନା ବାବୁ? କାଣା ଖାଇଲୁ କହନି ରେ? ଏତେ ଖାଲି। କାଣା ଖାଇଲା ରେ? ଏତେ ଖାଲି। ବାପା କାଣା ଖାଉଛନ୍? ବାପା ଦିଆ ଖାଲା ଖାଉଛନ୍। ବାପା କାଣା ଖାଉଛନ୍? ଦିଆ ଖାଲା ଖାଉଛନ୍ ବାପା। ଚାଉଲ ବରା। ଚାଉଲ ବରା। ଆମର ଫେମସ୍ ଚାଉଲ ବରା। ଆମର ଫେମସ୍ ଚାଉଲ ବରା। ଚାଉଲ ବରା। ଚାଉଲ ବରା। ଖା ଗୁଟେ ପରେ। ନାଇଁ ରେ ବୁଆ। ଖାଇବୁ ଏଟା? ମିର୍ଚା ରେ ବୁଆ ନି। ରନ୍ଧା ବଢ଼ା କର୍ମା ନା ବାବୁ? କେନ୍ ତୁ ରାନ୍ଧମା ରେ? ଏନ୍ତା। ଏ, ସେଇଟା ରାନ୍ଧମା, କାଣା କି ବଲ୍ କରିବ। ବଲ୍ ଟା ରାନ୍ଧମା, ଏନ୍ ବସି ପଡଲି। ନାଇଁ ପଡୁ ଗୋ, ଧରି ଯା, ଧରି ଯା, ଧରି ଯା, ଧରି ଯା, ଧରି ଯା। ନା ପଡି। ଆ, ଚାହା ପିଇଲୁ କି ନି ଦେ? ଆଜ୍ କେଁ ଭାତ ରାନ୍ଧମା ଟିକେ କହିନି, କେଁ ଭାତ ରାନ୍ଧମା? ବିରିୟାନୀ, ବିରିୟାନୀ ଭାତ। ବିରିୟାନୀ ଭାତ ରାନ୍ଧମା, ବିରିୟାନୀ ଭାତ ରାନ୍ଧମା, ଏ? ହଁ, ହଁ। କେଁ ଭାତ? ନାଇଁ, ବିରିୟାନୀ ଭାତ। ବିରିୟାନୀ ଭାତ। ତ ଫ୍ରେଣ୍ଡ, ଛୁଆମାନେ ଗଲେନ ତାକର ସ୍କୁଲ। ତ ମର୍ଣ୍ଣିଂ କ୍ଲାସ୍ ହଉଛେ ବୋଲି ତ କହିଥିଲି ଗୁଟେ ବ୍ଲଗ୍ରେ। ତ ତାକର ମର୍ଣ୍ଣିଂ କ୍ଲାସ୍ ହଉଛେ, ସେମାନେ ଗଲେନ। ଆଉ ମୁଇଁ ତାର ଗାଧି ଗୁଧା ଗଲି, ଆଉ ଗାଧି କରି ଆଇଲା ପରେ ପୂଜା କଲି। ପୂଜା କରି ସାରିଲା ପରେ ତାର ବାପାକେ ଏଟା ନାସ୍ତା ଦେଲି, ସେ ଖାଉଥିଲେ। ଆଉ ବାବୁ ସାଙ୍ଗେ ମୋର୍ ଟିକେ ଚାଲିଥିଲା ମସ୍ତି, ଯେନ୍ଟାକି ମତେ ବହୁତ ଭଲ୍ ଲାଗ୍ସି। ତ ଆମର୍ ବାବୁସାନ ଜାଣା ବି କରବ ନି କେଁ, ସେ ବି ମୁଇଁ ଜାଣା କହେମି ସେ ବି କହେସି କିନି ବେଲେ, ହେଥିର୍ ଲାଗି କେତେ ଭଲ୍ ଲାଗ୍ସି। ଛୋଟ୍ ଛୁଆମାନଙ୍କର୍ କଥା ଶୁନବାର୍ ଲାଗି ବହୁତ୍ ଭଲ୍ ଲାଗ୍ସି। ମତେ ତ ଭଲ୍ ଲାଗ୍ସି, ଆପଣମାନଙ୍କୁ ଭଲ୍ ଲାଗ୍ସି କମେଣ୍ଟରେ କହେବେ। ତ ଛୁଆମାନଙ୍କର୍ ନୁ ଲାଗବାର୍ଟା ମତେ ତ ବହୁତ୍ ଭଲ୍ ଲାଗ୍ସି। ଆଉ ଛୁଆମାନେ ବେଲେ ମୋର୍ ଜୀବନ୍ ଆନ୍ ପୁରା, ମତେ କେତେ ପସନ୍ଦ ଲାଗ୍ସି ଛୁଆମାନଙ୍କୁ। ଇହାଦେ ମୋର୍ ଛୁଆ ହେଲା ବୋଲି ମୁଇଁ ଆଗରୁ ଟୁକେଲ୍ ବେଲୁ ବି ନେଇକେଁ ଆମର୍ ପଡ଼ାରେ ସେ ବହୁମାନଙ୍କର୍ ତାକର୍ ଛୁଆମାନଙ୍କୁ ନେଇକେ ଆନିକରି ମୁଇଁ ରଖିକରି ପୁରା ତାର୍ ମା ମାନେ ସବୁ କାମ୍ କରିପାରନ୍। ମୁଇଁ ତ ତାକର୍ ଛୁଆମାନଙ୍କୁ ଧରି ନିଏ, ସବୁ କରେ। ମୋର୍ ମା ନୁ ମୁଇଁ ପାଲକ ଗାଲି ଖାଏଁ ଛୁଆ ଧରୁଛୁ ବୋଲି। ତ କାଁ କର୍ମା କା, ଛୁଆମାନଙ୍କୁ ତ ଗୁଟେ ଖୁସି ଆନି, ଛୁଆମାନଙ୍କର୍ ସାଙ୍ଗେ ରହେବାର୍ଟା ବହୁତ୍ ଭଲ୍ ଲାଗ୍ସି। ତ ହେଥିର୍ ଲାଗି ଛୁଆମାନଙ୍କୁ ମତେ ବହୁତ୍ଟେ ଭଲ୍ ଲାଗ୍ସି। ଇହାଦେ ବି କିନି ମୁଇଁ ଇନୁ ଆମର୍ ଛୁଆମାନଙ୍କୁ ଏତେ କେୟାର୍ କରସି, ବାକି ଆମର୍ ଯେନ୍ ନାନୀମାନଙ୍କର୍ ଛୁଆ ଅଛନ୍ ନିକେ ସମସ୍ତେ ପୁରା ମନ୍କେ ପଲେଇ ଆଏସନ୍। ତ ସମସ୍ତେ ଯଦି ଛୁଆମାନଙ୍କୁ ସ୍ନେହ ମମତା କରବ ନା, ସବୁ ଛୁଆମାନେ ପଲେଇ ଆସ୍ବେ। ତ ହେଥିର୍ ଲାଗି ମୁଇଁ ଟିକେ ବି ତାକର୍ ସାଙ୍ଗେ ଗେଲ ଲାଡ଼ ହେଇନି ବେଲେ ଛୁଆମାନେ ମନ୍କେ ବହୁତ୍ଟେ ଆଏସନ୍। ତ ଇ ଯେନ୍ଟା ପିଆଜ୍ ପୁଜା ମୁଇଁ କାଟୁଛେଁ ଏଟା ନିକେ, ଏଟା ସବୁ ବହଲ୍ କୁଢ଼ ରାନ୍ଧବାର୍ ଲାଗି। ତ ଇ ବ୍ଲଗ୍ରେ ଆପଣମାନଙ୍କୁ ମୁଇଁ ଦେଖେଇ ନାଇଁ ପାରେ ବହଲ୍ କୁଢ଼ଟା, କାଁ ହେଲା ବେଶୀ ଲମ୍ବା ହେଇଯିବା। ତ ଖାଲି କଟା ବଛାଟା ସବୁ କରିନେମି ଆଉ ଥୁଇନେମି ଆଉ ତାହାରୁ ଯାଇକି ସବୁ ଆରମ୍ଭ କର୍ମା। ତ ଯେନ୍ଟା ବି ରେସିପିଟେ ସେୟାର କରବାର୍ ଲାଗି ହେଲା ନିକେ ସବୁ ଜିନିଷ୍ କାଟି ବାଛିକରି ପହଲା ରଖବାର୍କେ ପଡ଼୍ସି ଆଉ ତାହାରୁ ଯାଇକି କରିହେସି। ଯଦି କରି କରି ଏନ୍ତା ରାନ୍ଧି ରାନ୍ଧି ଯଦି କରିକି ଦେଖାମି ବେଲେ ବିଲକୁଲ୍ ନାଇଁ ହୁଏ। ତ ହେଥିର୍ ଲାଗି ମୁଇଁ ପହଲା କିନି ଯାଣା ଯାଣା ଲାଗବାର୍ କଥା ସବୁ କାଟି ବାଛି ନେସି ଆଉ ତାହାରୁ ଯାଇକି ବ୍ଲଗ୍ଟା ଷ୍ଟାର୍ଟ କରସି। ଆଉ ଇଟା ନେଇକେ ପିଆଜ୍ ଟିକେ ଏଥୁ ବେଶୀ ଲାଗ୍ସି, ମୁଇଁ ତ ପୁରା ଅଧା କେଜି ପାଖାପାଖି ପିଆଜ୍ କାଟିଥିନି। ତ ଯେତେ ପିଆଜ୍ ଦେବ, ଯେତେ ବରି ଦେବ, ଯେତେ ପାତଲ୍ଘଣ୍ଟା ଦେବ, ସେତେ ଟେଷ୍ଟ ଲାଗ୍ସି। ତ ବହଲ୍ କୁଢ଼ଟା ନେଇକେ ଇନୁ ଏକା ମୁଇଁ ଦେଖିଥିନି, ଆମର୍ ଗାଁରେ ତ ମୁଇଁ ନାଇଁ ଦେଖିଥାଇ ବହଲ୍ କୁଢ଼। ତ ବହଲ୍ କୁଢ଼ ବେଲେ କାଣା ହେନୁ ହେନ୍ତେ ବେଶୀ ଆମେ କେଭେ ନାଇଁ ଆନିଥାଇ, ଆମ ଘରର୍ ଲୋକ୍ ତ ନାଇଁ ଖାନ୍ କିଏ। ଇନ୍କେ ଆଏଲା ଦିନ ମୁଇଁ ବି ନୂଆ ନୂଆ ନାଇଁ ଖାଉଥାଇ, ବାକି ଇହାଦେ ଖାଇ ବସ୍ଲିନ। କାଣା କି କହୁନ୍ ତ, ଯେନ୍ ଜାଗାରେ ରହେବ ସେ ଜିନିଷ୍ ମାନେ ସବୁ ଖାଏବାର୍ ଲାଗି ପଡ଼୍ସି। ଆଉ ମୁଇଁ ବହଲ୍ କୁଢ଼ ଅଧା ବାଛି ସାରିଲିନ, ଆଉ ଏଟା ପିଆଜ୍ଟା ହେଇଯିବା, ତ ଆଉ ଟିକେ ବହଲ୍ କୁଢ଼ ନିକେ ଅଛେ, ସେଟାକେ ମୁଇଁ ଫେର୍ ବାଛି ପକାମି। ଆଉ ପିଆଜ୍ କାଟ୍ଲା ବେଲେ ନିକେ ଗୁଟେ ଦୁଇଟା ତଲେ ପଡ଼ି ଯାଏସି, ମୁଇଁ ଫେର୍ ବେଟି ବେଟି କରି ରଖି ନଉଛେଁ। ତ ଫ୍ରେଣ୍ଡ, ପିଆଜ୍ ସବୁ କାଟି ସାରିଲିନ, ଆଉ ପାତଲ୍ଘଣ୍ଟା ନୁହେଁ କାଟେ ଦେଲେ କାଟ୍ମି। ତ ତାହାରୁ କିନି ବହଲ୍ କୁଢ଼କେ ବାଛିଥିନି। ବହଲ୍ କୁଢ଼ କେନ୍ତା ଗୁଛା ଗୁଛା ହେଇଥିସି କିନି, ତାର୍ ମାନେ କଢ଼ି ମାନେ। ତ ଏଟାକେ ମୁଇଁ ଛୋଟ୍ ଛୋଟ୍ କରି ଛିଡ଼େଇଥିଲି, ଲେକିନ୍ ଦେଖିଲି ବେଲେ କିନି ଟିକେ ଭଲ୍ ନାଇଁ ଲାଗଲା, ପୁଚକା ପୁଚକା ଲଟକିଲା ବାଗିର୍ ଲାଗଲା। ତ ହାତେ ଟିକେ ବି ରେତି ନେମା, ହାତେ ଯଦି ରେତିଲେ କଢ଼ିଟା ସବୁ ପଡ଼ି ଯାଏସି। ଆଉ ଇଟା କିନି ବହଲ୍ କୁଢ଼ଟା ପରଦିନୁ ଆନିଥିଲେ, ଫ୍ରିଜରେ ରଖିନେଇଥିଲେ ବେଲେ କିନି ଏନ୍ତା ଧରିକି ଏନ୍ତା ରେତି ନେବ ବେଲେ ନିକେ ଦେଖୁନ୍ ବହଲ୍ କୁଢ଼ କେତେ ସୁନ୍ଦର ଦିଶି ନା, ପୁରା ଗ୍ରୀନ୍ କଲର୍ ଆଉ ବହୁତ ଟେଷ୍ଟ ଲାଗ୍ସି। ତ ଏଟାକେ କିନି ଆମର୍ ଆରବ୍ ବି ବେଶୀ ଖାଏସି ଆଉ ସମସ୍ତେ ଘରର୍ ଖାଏସନ୍ ଆଉ ଭଲ୍ ଲାଗ୍ସି ବି। ଆଉ ଏଟା ନୂଆ ଜିନିଷ୍ ଆନିଛେଁ, ତ ନାନୀମାନେ ବି କହୁଥିଲେ ଆନିନେବୁ ବୋଲି। ସେମାନେ କହିଥିଲେ ବହଲ୍ କୁଢ଼ ଆନିଛନ୍ ବୋଲି ବେଲେ ସେମାନେ ବି କହୁଥିଲେ କିନି ଆନିନେବୁ ହେଁ ବୋଲୁଥିଲେ, ମୁଇଁ ସମକୁ ଟିକେ ଟିକେ ଦେସି। ତ ସେମାନଙ୍କର୍ନୁ ମୁଇଁ ଖାଏସି ବେଲେ ଆଉ ମୁଇଁ କାଁ ହେଲେ ନାଇଁ ଦେମି ବୋଲସି, ଆଉ ମୁଇଁ ବି ସେମାନଙ୍କୁ ବି ଟିକେ ଟିକେ ସବୁ ଜିନିଷ୍ ଦେସି। ତ ଏଟା ବହଲ୍ କୁଢ଼କେ ଦେଖୁନ୍ ମୁଇଁ ହାତେ ରେତି ନଉଛେଁ। ତ ହାତେ ଏନ୍ତା ରେତିନ୍ ଲାଗି ସବୁ ଝଡ଼ି ଯାଏସି ଆଉ ତାର୍ ଡାହି ମାନେ ନାଇକେ ସବୁ ଫିକିନେଲେ ବି ହେସି। ତ ଫ୍ରେଣ୍ଡ, ଇନୁ ଏକା ବ୍ଲଗ୍ଟାକେ ଏଣ୍ଡ କର୍ମା, ଦେଖାମା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ ଆଉ ଗୋଟେ ନେକ୍ସଟ ବ୍ଲଗ୍ ଯେନ୍ଟାକି ହେବା ବହଲ୍ କୁଢ଼ ରେସିପି, ଆପଣମାନେ ଦେଖିବେ ମୁଇଁ କେନ୍ତା ରାନ୍ଧସି ଯେ। ତ ଇନୁ ରଖ୍ମା, ବାଏ ବାଏ, ଟାଟା।